ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଜି ମୁଇଁ ବାଡ଼ିରୁ କିଛି ମାଖନ୍ ଶାଗ ଆଣିଛେଁ। ଦେଖୁନ୍, ମାଖନ୍ ଶାଗ ବହୁତ ସଉକି। ଆପଣମାନଙ୍କୁ କେନ୍ତା ଲାଗ୍ସି ମାଖନ୍ ଶାଗ ଆଉ ଆପଣ କେନ୍ତା ରାନ୍ଧସନ୍? ମୁଇଁ ଆଜି ରାନ୍ଧମି ମାଖନ୍ ଶାଗ। ଆପଣ ଦେଖୁନ୍, କେନ୍ତା ଲାଗ୍ବା କହବେ। ପୁରା ଦେଶୀ ଷ୍ଟାଇଲରେ କର୍ମି। ଆଉ ବର୍ଷା ତ ବହୁତ ହଉଛେ, ତ ମୁଇଁ ଏଟାକୁ ପୁରା ଦୁଇଥର ଚାରିଥର କିନା ଧୁଆ ଧୁଇ କରିକିନା ଆକ୍ଚୁଆଲି ବତୁରେଇ ଦେଇଛେ, ସଫା ସୁଫି କରିକିନା। ଆଉ କାଟିକିନା ତ ମାନେ ଧୁଆ ନାଇଁ ଯାଏ ଶାଗ ମାନଙ୍କୁ, ତ ମୁଇଁ ଆଗ ବାଛିକିରି ଧୋଇ ଦେଇଛେ, ତାକୁ ଏବେ ଛାଣିଦେବି ଆଉ କାଟିଦେବି। ଏଇଟା ମୁଇଁ ଶାଗ ଯାକ କାଟିଦେଲି, ଆଉ ଏଇଟା ଏବେ ବାହାର କରିଦେମା। ତାପରେ ନେକ୍ସଟ କାଣା କର୍ମା ଯେ ଦେଖୁନ୍। ଦେଖୁନ୍, ଆଉ କାଣା ନେଇଛେ ମୁଇଁ। ଏଇଟା ନେଇଛେ, ମାଖନ୍ ଖଣ୍ଡେ ନେଇଛେ, ଆଉ ବାଇଗଣ ଟିକେ ନେଇଛେ। ଆକ୍ଚୁଆଲି ଏଇଟା କଷି ମାଖନଟା, ମୁଇଁ ତାର ଛାଲି ଆଉ ନାଇଁ ଛଡ଼ାଏ, ଭଲ୍ କି ଧୋଇ ଦେଇଛେ। ବାଡ଼ିରୁ ଏଇଟା ମାଖନ ଛୋଟଟା ଗୋଟେ ଫଳିଥିଲା, ଆଉ ମୁଇଁ ଏଇଟାକେ ଏବେ ସାନ ସାନ କିନା କାଟିଦେବି। ଏଇଟା ମୁଇଁ କାଟିଦେଲି ମାଖନ ଆଉ ବାଇଗଣ। ଚାଲୁନ୍ ତାହେଲେ ଷ୍ଟାର୍ଟ କର୍ମା। ଆମେ କାଣା କର୍ମା କି ଶାଗ, ମାଖନ ଆଉ ବାଇଗଣକୁ ପହେଲା ସିଝେଇ ଦେମା। ଏଇଟା ବି ଆମେ ସବୁ ଯାକ ପକେଇଦେମା। ତାପରେ ଆଉ କାଣା କାଣା ମିଶାମି ଯେ ଦେଖୁନ୍ ଏଥିରେ। ତାପରେ ଇନ ଆମେ ସ୍ୱାଦ ଅନୁସାରେ ଦେଇଦେମା ଲୁଣ। ଆପଣ ପହେଲା ପାଣି ନାଇଁ ଦେଇଥିବେ, କାଏଁ କି ସାଙ୍ଗେ ସାଙ୍ଗେ ଆମେ ଧୋଇକିରି ବାହାର କରିଛୁ ନା ଶାଗଟା, ବେଲେ ସେନୁ ପାଣି ବାହାରି ଯାଏସି ଆକ୍ଚୁଆଲି। ଯଦି ଦରକାର ପଡ଼ବା ଆଉ ଶାଗ ଯଦି ନାଇଁ ସିଝିଥିବା, ଭେଜିଟେବୁଲ୍ ଯଦି ସିଝି ନାଇଁ ଥିବା, ତ ଯାଇକିରି ପାଣି ଦେବେ। ଆଉ ଲୁଣ ପକାଲେ ବି ଶାଗରୁ ପାଣି ବାହାରି ଯାଏସି, ହେଲେ ପହେଲାରୁ ପାଣି ନାଇଁ ଦେଇଦେବେ। ଏଟା ହେଇଗଲା। ଏବେ ଆମେ ଏଟା ଘୋଡ଼େଇକିରି ରଖିଦେମା, ତାପରେ ଆଉ କାଣା କାଣା ମିଶାମା ଯେ ଦେଖମା। ତାର କଲର୍ ଦେଖୁନ୍ କେତେ ସୁନ୍ଦର। ଏଇଟା ଆପଣମାନଙ୍କୁ ଯଦି ସମୟ ନାଇଁନ, ତାହେଲେ ଏଇଟା ଆପଣମାନେ ଇଏ ପ୍ରେସରରେ ବି ବସେଇ ଦେଇପାରିବେ। ଡାଇରେକ୍ଟଲି ସବୁକେ କଷାକଷି କରିକିନା ଖଡି ଖୁଡା କିନା ପ୍ରେସର ଦୁଇଟା ସିଟି ମାରିଦେଲେ ବି ହେଇଯିବା, କିନ୍ତୁ ତାର ଟିକେ ଖାଲି କଲର୍ଟା ଚେଞ୍ଜ ହେଇଯାଏସି। ଆଉ ଯଦି ସମୟ ଅଛେ ତ ଏମିତି ବି ରାନ୍ଧି ପାରବେ, ଆପଣଙ୍କର ଇଚ୍ଛା। ଏଟାକେ ଆମେ ଘୋଡ଼େଇ ଦେମା ଆଉ ହାଇ ଫ୍ଲେମ୍ରେ ଦେମା, ଲୋ ଫ୍ଲେମ୍ ନାଇଁ କର୍ମା, ତାର କଲର୍ ଚେଞ୍ଜ ହେଇଯାଏସି। ହାଇ ଫ୍ଲେମ୍ରେ ଆମେ 5 ମିନିଟ୍ ଲାଗି ବସେଇ ଦେମା। ମଝିରେ ମଝିରେ ଘାଣ୍ଟୁଥିମା, କାଳେ ପାଣି ଶୁଖିଯିବା କେ ବୋଲି। ଚାଲୁନ୍ ଦେଖମା କେନ୍ତା ହେଇଛେ। ଦେଖୁନ୍, ପାଣି ଏଇଟା ଶୁଖି ଆସଲା। ଏବେ ଆମେ ଆଉ ଟିକେ ଏଥିରେ ପାଣି ଦେଇଦେମା, ନାହେଲେ ବି ଏତ୍କି ଥିଲେ ବି ଚଳବା। ଟିକେ ଏମିତି ଆମେ ଦବେଇ ଦବେଇ ଦେମା ବେଲେ ଭେଜିଟେବୁଲଟା ଏତାର ସାଙ୍ଗରେ ମିକ୍ସ ହେଇଯିବା ଶାଗ ସାଙ୍ଗରେ, ବେଲେ ଲଟଲଟା ହେଇକିନା ଆଉ ଟିକେ ଭଲ୍ ଲାଗ୍ବା। ଏଥିରେ ଏବେ ମୁଇଁ କାଣା ମିଶାମି ଯେ ଦେଖୁନ୍। ଏଇଟା କରଡି, ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ଏଇଟାକେ ବହୁତ ଭଲ୍ ପାଇସନ୍ ସମସ୍ତେ। ଆଉ ଏଇ କରଡି ପକାଲେ ନି, ଏ ଶାଗର ଟେଷ୍ଟଟା, ଆକ୍ଚୁଆଲି ରିଏଲ୍ ଟେଷ୍ଟଟା ବାହାରସି। ବେଲେ ଆମକୁ ଦେଖୁନ୍, ପାଣି ବି ହେଇଗଲା, ଆଉ ପାଣି ପକାବାର ଦରକାର ନାଇଁନ। ଏଟାକେ ଆମେ ଆଉ 1 ମିନିଟ୍ କରଡି ପକାଲା ପରେ ଘୋଡ଼େଇ ଦେମା। ଦେଖମା ଚାଲୁନ୍ କେନ୍ତା ହେଇଛେ। ଦେଖୁନ୍, ପୁରା ପାଣି ବି ନାଇଁନ ଆଉ ପୁରା ଲଟଲଟା ହେଇଯାଇଛେ। ତାପରେ ନେକ୍ସଟ ଆମେ କାଣା କର୍ମା ଯେ ଦେଖୁଥନ୍। ଶାଗଟା ହେଇଗଲା ଆମର। ମୁଇଁ ଏଥିରେ ନେଇଯାଇଛେ ଗୋଟେ ମାଟି କଢ଼େଇ ଆଉ ଟିକେ ନା ତେଲ ଦେଇଛେ। ତେଲ ଗରମ ହେଇଗଲା। ମୁଇଁ ଇନ ଫୁଟଣରେ ନେଇଛେ ଶୁଖା ଲଙ୍କା, ଜିରା ଆଉ ସୋରଷ, ବେସ୍ ଏତ୍କି ନେଇଛେ। ଆପଣମାନେ ଯଦି ରସୁଣ ଖାଉଛନ୍, ତାହେଲେ ରସୁଣ ପକାବେ, ଏଥିରେ ବହୁତ ଭଲ ଲାଗେ। ଆକ୍ଚୁଆଲି ଆଜି ଆମ ଘରେ ରସୁଣ ନାଇଁ ଚଳେ, ସେଥିଲାଗି ମୁଇଁ ରସୁଣ ନାଇଁ ପକେଇ ବିନା ପିଆଜ ରସୁଣର ସବୁ ରାନ୍ଧିଛେ। ହେଇଗଲା ଆମର ଫୁଟଣ। ପୁରା ଶୁଖା ଲଙ୍କାର ବାସ୍ନା ବହୁତ ବଢ଼ିଆ ଆସୁଛେ। ଆପଣ କଞ୍ଚା ଲଙ୍କା ବି ନେଇପାରବେ, ବଟ୍ ଶୁଖା ଲଙ୍କା ନେଲେ ଟିକେ ଭଲ୍ ବାସ୍ନା ଆଏସି। ତାପରେ ଏଥିରେ ଆମେ ପକେଇଦେମା ଶାଗ। ଏଟା ନାଇଁ ହେବାର୍ ତାଲେ, ଆପଣମାନେ ଦେଖୁଛନ୍ ଆହୁରି କାଣା କାଣା ସବୁ ମିଶାମା ଯେ। ଏଟା ଆମେ ଘାଣ୍ଟି ଦେମା ଏ ଶାଗକେ ଭଲ୍ କରି, ଟିକେ ଯେମିତି ଫୁଟଣ ଚାରିଆଡ଼େ ଲାଗ୍ବା ସେଟା ଘାଣ୍ଟି ଦେମା। ତାପରେ ମୁଇଁ ଇନ ଫାଇନାଲି ପକେଇ ଦେଇଛେ କ୍ଷୀର। ଏଥିରେ ମୁଇଁ ସର ବି ମିଶେଇ ଦେଇଛେ, ଆପଣ ଖାଲି କ୍ଷୀର ବି ନେଇପାରବେ। ଦେଖୁନ୍, କ୍ଷୀର ପକେଇଦେଲେ ତାର ଲୁକ୍ସଟା ବି ବହୁତ ବଢ଼ିଆ ଆସବା, ଆଉ ଏ ଶାଗର ଟେଷ୍ଟଟା, ରିଏଲ୍ ଟେଷ୍ଟଟା ଆକ୍ଚୁଆଲି ଏଥିରେ ଥାଇସି। ଏଇଟା ଆକ୍ଚୁଆଲି ଆମର ଟ୍ରେଡିସନାଲ୍ ମାନେ ୱେରେ ଆମେ ଏନ୍ତା ହିଁ କରସୁଁ। କ୍ଷୀର ଟିକେ ପକାଲେ ଏଇ ମାଖନ୍ ଶାଗଟା ବହୁତ ଭଲ୍ ଲାଗ୍ସି। ହେଇଗଲା। ଆଉ ଇତାକେ ବସାବାର ବି ଦରକାର ନାଇଁନ, କାଏଁଯେ ପାଣି ଥିଲେ ଆଉ ଟିକେ ପାଣି ଟିକେ ଶୁଖାବାର ଲାଗି ପଡ଼ତା। ମୋର ତ ପାଣି ସେ ଶାଗ ସିଝାଲା ବେଳେ ହିଁ ଶୁଖି ଯାଇଥିଲା। ତ ଆମର ରେଡ଼ି ହେଇଗଲା ମାଖନ୍ ଶାଗ। ଚାଲୁନ୍, ଆଜି ଆଉ କାଣା କାଣା ରାନ୍ଧିଛେଁ ମୋର୍ ଲଞ୍ଚରେ ଦେଖମା। ଆଉ ଇ ଶାଗକେ ଚାଲୁନ୍ ବାହାର କରିଦେମା। ମୋର୍ ତ ଫେଭରାଇଟ୍ ଇଟା। ସବୁ ଶାଗରୁ ମତେ ମାଖନ୍ ଶାଗ ହିଁ ଭଲ୍ ଲାଗ୍ସି, ସେଥିର୍ଲାଗି ମାଖନ୍ ଶାଗ ଟିକେ ହେଲେ ଫଟାଫଟିଟା ବି ମୁଇଁ ଧରି ଆନ୍ସି, ତାକେ ୱେଷ୍ଟ ନାଇଁ କରେ। ଏବେ ଆମେ ବାହାର କରିଦେମା ବାଉଲକେ। ଦେଖୁନ୍। ଚାଲୁନ୍ ଦେଖମା କାଣା କାଣା ବନେଇଛେ ମୋର୍ ଲଞ୍ଚରେ। ଭେଣ୍ଡି ଭଜା, ଦହି, ଶାଗ, ଡାଲି ଆଉ ଟିକେ କାକୁଡ଼ି। ହେଇଗଲା ମୋର୍ ଲଞ୍ଚ ପ୍ଲେଟ୍ ରେଡ଼ି। ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ କମେଣ୍ଟରେ ଲେଖିବେ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। ଆଉ ଯଦି ଫେସବୁକ୍ ପେଜ୍ରେ ଯଦି ଦେଖୁଛନ୍, ତାହେଲେ ଫେସବୁକ୍ ପେଜ୍କୁ ଫଲୋ କରବେ। ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍, ତାହେଲେ ଟିପ୍ସ ୱିଥ୍ ସୁନିତା ମିଶ୍ର ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ। ତାହେଲେ ଆଜି ଲାଗି ଏତ୍କି। ଜୟ ଜଗନ୍ନାଥ।